Hello guys, praise the Lord. ନମସ୍ତେ। ଆସଲାମୁ ଆଲାଇକୁମ। ତ ଚାଲୁନ୍, ଆଜ୍ ଟିକେ ମାର୍କେଟ ଯିମା, କାଣା କାଣା ନେଇକିରି ଆଏମା ଛୁଆମାନଙ୍କର୍ ଲାଗି ବି। ଆଉ ଘରେ କାଲି ବ୍ଲଗ୍ କର୍ମା ଗୁଟେ ରେସିପିର। ତ ଯିମା ମାର୍କେଟ ଏଛେନ୍ ରେଡ଼ି ହେଇକିରି। ଆଉ କାଣା ହଉଛେ, ଆକ୍ଚୁଆଲିରେ ଆମର୍ ଯେନ୍ ବ୍ଲଗ୍ଟା ଆମେ ଓଡ଼ିଆରେ କରୁଛୁଁ, ଇଟା ଟିକେ ମୁସ୍କିଲ୍ ହେବା, କାହିଁକି ଆମେ ଷ୍ଟାର୍ଟିଂ ଆମେ ହିନ୍ଦୀରେ କରିଛୁଁ, ଆଉ ସବୁ ତାର୍ ସେଟିଂ ମାନେ ସବୁ ହିନ୍ଦୀରେ କରାହେଇଛେ। ତ ଆମେ ଆଜି ତ ନିହାତି ଓଡ଼ିଆରେ କରିଦେବି, କିନ୍ତୁ ଯେତେବେଲେ ଆପଣମାନେ ମାନେ କହେବେ, ହେତେବେଲେ ଗୁଟେ ଗୁଟେ କେଭେ କରିଦେମା, କିନ୍ତୁ ମ୍ୟାକ୍ସିମମ୍ ଆମର୍ ହିନ୍ଦୀରେ ହିଁ ରହେବା ଭଏସ୍ଟା, ନାଇଁ ତ ଆମକେ ଅସୁବିଧା ବହୁତ ହେବା, କାହିଁ ଅଲରେଡ଼ି ଆମେ ସବୁ ହିନ୍ଦୀରେ ସବୁ ସେଟିଂ ବେଟିଂ କରିକି ରଖିଛୁଁ। ତ ଆପଣ ଏନ୍ତା ହିଁ ଭଲ୍ ପାଇବାର୍ ଦଉନ୍। ଆଉ ଇଟା ଓଡ଼ିଆ ମାନଙ୍କର୍ ଲାଗି ବୋଲିକିରି ଆମେ ଓଡ଼ିଶାର୍ ଲୋକମାନେ ଜାନିପାରବେ, ଆମର୍ ଲୋକମାନେ କେହି କେରଳରେ ରହୁଛନ୍ ବୋଲିକିରି ଆମେ କିଛିଟା ଓଡ଼ିଆ ବ୍ଲଗ୍ କରିକିରି ପଠେଇ ଦେଇଛୁଁ। ତ ଆପଣମାନେ ଦେଖୁନ୍, ଭଲ୍ ପାଇବାର୍ ଦଉନ୍ ଆଉ ଦେବେ ବୋଲି ବିଶ୍ୱାସ କରୁଛୁଁ, ଆଶା କରୁଛୁଁ। ତ ଚାଲୁନ୍ ମାର୍କେଟ ଯାଉଁ, ଦେଖବେ ଆପଣ ମାର୍କେଟରେ କେନ୍ତା କେନ୍ତା ଜିନିଷ୍ ମାନେ ମିଲସି। ଆଉ କାଲ୍କା ଫେର୍ ଆମେ ଗୁଟେ ରେସିପି ସେୟାର କର୍ମା, ଯେନ୍ଟାକି ହିନ୍ଦୀରେ ହେବା। ପହଞ୍ଚି ଗଲିନ ମାର୍କେଟ। ତ ଦେଖୁନ୍ ମାଛ୍ ଦୁକାନ, ମାଛ୍ ମାନେ ଅଛେ, ଆଇସ୍କ୍ରିମ୍ ଦେଖି। ଏଟା ସବଜି ମାର୍କେଟ, ନଡ଼ିଆ ନୁଡ଼ି ସବୁ ମିଲୁଛେ ଏନ୍ତା ଫଲ୍। ଇ ୱେଷ୍ଟ ମାନେ ଯେତେ ଚିକେନର ତାମାନେ ତ ଗୋଡ଼ ଗୁଡ଼ା ତାହା ଅଛେ, ଏଇଟା ତ ଖାନ୍ ନାଇଁ ନେ। ସବୁ ତାର୍ ମାନେ ସବୁ ଛଲେଇକି ରଖିଦେସନ୍ ବୋଇଲେ ଏଇଟା ସବୁ ଗାଡ଼ି ଆଏସି, ସବୁ ନେଇକି ଯିସି ୱେଷ୍ଟ ମାନେ। ଆଉ ଏଟା ଚମଡ଼ା ବାଲା କୁକୁଡ଼ାର ସବୁ ବି ମିଲବା, ଆଉ ଲାଇନ୍ ନାଇନ କହୁଛନ୍। ବାକି ଏଛେନ୍ ନାଇଁ ତ ଆମର ଆଉ ଏନ୍ତା ଛଲାଲା ବାଲା ବି ମିଲବା କୁକୁଡ଼ା, ବାକି ବହୁତ ଆଭେଲେବଲ୍ ଅଛି। ଛୋଟ ଛୋଟ ଇଆଡ଼େ କୁକୁଡ଼ା ମାନେ ବି ମିଲସି, ଦେଖୁନ୍। ଏନ୍ତାଟା ତିତେର୍, ଆମେ ଯେନ୍ ତିତେର୍ କହେସୁଁ, କାଣା କହେସୁଁ ଆମର୍ ଆଡ଼େ। ଦେଖୁନ୍, ଏନେ ଭଡ଼ାରେ ଗାଡ଼ି ମାନେ ମିଲସି, କେନ୍ତା ଭଲ୍ ଭଲ୍ ଗାଡ଼ି ମାନେ ଅଛି। ଭଡ଼ାରେ ବି ନେଇ ପାରବେ, କିନିକିରି ବି ନେଇ ପାରବେ, ଲାଇସେନ୍ସ ଦରକାର, ସବୁ ପ୍ରକାର ଗାଡ଼ି ମିଲିଯିବା। ଟିକେ ଫଳ କାଣା ନେମା ଛୁଆମାନଙ୍କର ଲାଗି। ଏଟା ହାଇବ୍ରିଡ୍ ବଢ଼େଲ କଞ୍ଚାଟା ଅଛି। ଗୋଟେ ବାଛିଛେ। ବନେ 120 ଟଙ୍କା, 130 ଟଙ୍କା ରେଟ୍ ମାନେ କହେମା। ଆଉ କେଡ଼େ କେଡ଼େ ଇଏ ମାନେ ଅଛେ ଦେଖୁନ୍। ଆମର୍ ମାୟା, ପାଇନାପୁଲ୍ ସବୁ ମିଲବା, ଆପଲ୍। ଗୋଟେ ନଡ଼ିଆ ଆଉ ଦୁଇଟା କର୍ନ ନେଇଛେ ଦେଖୁନ୍, ମକା କହେସନ୍ ଆମେ। 50 ଟଙ୍କା ଦୁଇଟାକେ ଏନେ। ବହୁତ ଗୁଡ଼େ ଅଛି ମକା ହେନେ ରଖିଛେ। ବାକି ଇତାର ରେଟ୍ ହଉଛେ 160 ଟଙ୍କା କିଲୋ, ଆମର୍ ସୁଇଟ୍ ଆପଲ୍ର। ଆଉ ଦେଖୁନ୍, ଇଟା ହଉଛେ, ଆମେ ଘରେ ବି ଇଟା ଗଛ୍ ଅଛେ ଆମର୍, ତ ଇନୁ ନିଆ ହେଇଥିଲା ସେ ଚାରାକେ। ଇଟା କିଲୋ ହଉଛେ 60 ଟଙ୍କା, ଏନ୍ତା ରେଟ୍ ମାନେ ଅଛେ। ସବଜି ରେଟ୍ ସବୁ 50, 60, 70 ହେନ୍ତା ଅଛେ ସବୁ। ବହୁତ ଅଲଗା ଅଲଗା ଫ୍ରୁଟ୍ସ ମାନେ ଦେଖୁନ୍। କେନ୍ତା ଟାଇପ୍ର ଇଏ ମାନେ ଦେଖୁନ୍, କାର୍ପା କହେସନ୍ ବୋଧେ। ଏନେ ବହୁତ ଚାଷ୍ ଅଛି ଇଟା। ନଡ଼ିଆ ବି ମିଲସି, ଗୁଟେକେ 30 ଟଙ୍କା, 35 ଟଙ୍କା, 30 ଟଙ୍କା ଆସିଯିବା କିଲୋ, 35 ଟଙ୍କା, 40 ଟଙ୍କା ହେନ୍ତା। ବାକି ଇଟା ଗୁଟେ ଗୁଟେ ବଡ଼ ବଡ଼ଟା ଅଛେ। ଇନ ଖାଦ୍ୟ ବୋଇଲେ ଇରା ହିଁ ହେ, ମାନେ ଇନ ସବଜି। ଏନ୍ତା ମାଖନ୍, ମାନେ ଅଲଗା କନ୍ଦମୂଳ ଟାଇପ୍ର ଜିନିଷ୍ ମାନେ ସବୁ ମିଲବା। କାନ୍ଦିଟା କେତେ ବଡ଼ ଦେଖୁନ୍, କଦଳୀ କାନ୍ଦିଟା। ଏଟା ଆମର୍ ଘରେ ଅଛେ, ବେଶୀ ନାଇଁ ଫଳେ, କିନ୍ତୁ ବହୁତ ବଡ଼ ବଡ଼ଟା ହେବା। ତିନିଟା ଚାରିଟାରେ କିଲୋ ଆସିଯିବା, ହେନ୍ତା ବାଗିର ବଡ଼ ବଡ଼ ଅଛେ। ହଉ, ଚାଲୁନ୍ ଆଗକେ ଦେଖମା। ଚାଲୁନ୍, ଆମର୍ କେକ୍ ନେସୁଁ ଯେନୁ, ଆମର୍ ବାର୍ଥଡେ କେକ୍ ହେଲେ, ଏ ଦୁକାନେ ଟିକେ ଢୁକି ଦେଖମା, ଛୁଆମାନଙ୍କର୍ ଲାଗି ସ୍ନାକ୍ସ ଆଇଟମ୍ କାଣା କାଣା ନେମା ଦେଖୁନ୍। ପପ୍ସ କହେସନ୍। ଛୁଆମାନଙ୍କର୍ ଲାଗି କେତେ ଭଲ୍ ଭଲ୍ ଭେରାଇଟିର ସାମାନ ମାନେ ମିଲଛେ ଇନେ। ଛୁଆମାନଙ୍କର୍ ଦୁକାନ କହେଲେ ଚଲବା। କ୍ରିମ୍, ଡନ୍ ପାରୁଟି ଆମର୍ ଆଡ଼େ କହେସନ୍। ଦେଖୁନ୍। ମାନେ ଆମେ କାଣା କହେମା କି ମାନେ ସାଲାଡ ଟାଇପର ଜିନିଷ୍ ମାନେ ସେପାରେଟ୍ ଫ୍ରୁଟ୍ସର ମିଲସି। ଆଉ ଦେଖାବି ଚାଲୁନ୍। ଚକୋଲେଟ୍। ଏଟା ଏଇ ଟାଉନର ସବୁଠୁ ବଡ଼ ଦୁକାନ। ଏଟାର ବହୁତ, ଏଟା ଗ୍ରୁପ ଗୁଟେ ଆଏ। ଅଲଗା ଅଲଗା ଭେରାଇଟିର ସବୁ ମାନେ ଦୁକାନ ମାନେ ଅଛେ, ସବୁ ପ୍ରକାର ଦୁକାନ ମାନେ ତାଙ୍କର। ଏନେ ବି ଫ୍ରୁଟ୍ସ ମାନେ ମିଲବା ବାକି। ମାନେ ଏଇଟା ଗୁଟେ ଛୋଟିଆ ମିନି ବଜାରଟେ କହିପାରବେ। ଏଟା ଆମର ପ୍ରତ୍ୟେକ ଦୁକାନ ସବୁ ହେନ୍ତା କରା। ଆଉ ଡ୍ରାଏ ଫ୍ରୁଟ୍ ମାନେ ସବୁ ଅଲଗା ଅଲଗା ମିଲବା। ଦେଖୁନ୍, ସବୁ ଡ୍ରାଏ ଫ୍ରୁଟ୍ ରେଟ୍ ମାନେ ଲେଖା ହେଇଛେ। 450, 480, ଖଜୁର ଯେନ୍ 700, ଗୁଆଭା କାଁ କାଁ ଫଲ୍ ତ ଆମେ ନାଇଁ ଜାନି, ବାକି ଖେଜୁରର ଆଇଟମ୍ ବହୁତ ଅଛେ। ଚକୋଲେଟ୍ ମାନେ ସବୁ ବାର୍ଥଡେ ଟାଇମର ସବୁ ଜିନିଷ୍ ମାନେ ମିଲିଯିବା। ପ୍ରାୟ ଆମେ ସବୁ ଇନୁ ହିଁ, ଇ ତାଙ୍କର କେନ୍ସି ଦୁକାନରୁ। ଇନେ ଗୁଟେ ଅଛେ, ଟାଉନରେ ବି ଦୁଇ ଚାରିଟା ଅଛେ, ତିନି ଚାରିଟା, ତିନିଟା କେତେ। ଏ ସାଇଡରେ ହୋଟେଲ ଅଛେ, ସବୁ ଦୁକାନ ମାନେ ଅଛେ। ଏ ସାଇଡଟା ହୋଟେଲ ରେଷ୍ଟୁରାଣ୍ଟ ହେ। ପାର୍ଟି ମାନେ ବି ବହୁତ ହେସି ଏନେ। ଅଲ୍ ଭେରାଇଟି ମିଲିଯିବା ସବୁ ସାମାନ ମାନେ। ଯେଇ ଆସିକିରି ଦୁକାନେ ସବୁ ଚିହ୍ନି ବି ଗଲେନ। ଅର୍ଡର କରିଦେଲେ ବି ଘରକେ ପହଞ୍ଚେଇ ଦେବେ ସାମାନ ମାନେ, ହେନ୍ତା ହେ। ବାକି ଆମର ହେନ୍ତା ତ ବିଶେଷ ଦରକାର ନି ପଡ଼େ, ଯେନ୍ଟା ରେଗୁଲାର ଆଇଟମ୍ ମାନେ ତ ସାମନାରେ ବିୟୁଟି ପାର୍ଲର ଅଛେ, ଏନୁ ଆସିକିରି ନେଇକିରି ପଲେଇ ଯାଇସନ୍। ତାପରେ ସବୁନୁ ଇନର୍ କେରଳର ଫେମସ୍ ଜିନିଷ୍ ଦେଖୁନ୍। କାଣା କି ଇଟା? ହାଲୁଆ। ସବୁ ଅଲଗା ଅଲଗା କଲର୍, ଅଲଗା ଅଲଗା ଫ୍ଲେଭରରେ ହାଲୁଆ ମାନେ ଅଛେ। କିଲୋ ବେଶୀ ନୁହେଁ, 150, 200 ଟଙ୍କା, 120 ଟଙ୍କା ଏନ୍ତା କିଲୋ ମାନେ ଅଛେ। ଆମର୍ ହାଲୁଆ ଅଲଗା, ଇଆଡ଼ର୍ ହାଲୁଆ ଅଲଗା। ଇଆଡ଼ର୍ ରବର ଲେଖେ ଚାବୁଥିଲେ ବି ଛିଡ଼େ ନାଇଁ ବାକିଟା। ବାକି ଇଟା ବି ଇନେ ବହୁତ ପସନ୍ଦ କରସନ୍। ଏଟା ସବୁ ବିସ୍କିଟ୍ସ ମାନେ ଅଛେ। କେକ୍ ମାନେ, ବିସ୍କିଟ୍ସ ମାନେ। ମୋର୍ ଅଲଗା ଅଲଗା ଭିଡ଼ିଓରେ ସେ ଆର ଦୁକାନର ବି ଫଟୋ ମାନେ ଥିସି, ଆଉ ଦେଖିଦେବେ କେତେବେଲେ। ଆଉ କାଉଣ୍ଟର ଏଇଟା। ସବୁ ସାମାନ ନାଇନ କାଉଣ୍ଟର ଏଟା। ଠିକ୍ ଅଛେ। ଯାହା ଚାହିଁବେ ନେଇପାରବେ। ହୋଲସେଲ୍ ତ ମୁଇଁ କହି ନାଇଁ ପାରେ, ବାକି ଏମାନଙ୍କର ମାନେ ଆମର ଯେନ୍ତା ଦୁକାନ ମାନେ ଆଏ, ସେ ଦୁକାନ ମାନେ ହିଁ ତାଙ୍କରଟା ଆଏ, କିନ୍ତୁ ବଡ଼ ବଡ଼ ଦୁକାନ ମାନେ। ଆମେ ଦେଖୁନ୍, ଏଟା ଗୁଲାବ ଜାମୁନ ନେଇ ଯାଏସୁଁ ଘରେ, ଆମର୍ ଆଡ଼ର୍ ତ ଜିନିଷ୍ ଇନେ ନାଇଁ ମିଲେ ବୋଇଲେ ହେରା ନେଇ ଯାଏସୁଁ, ଖାଇବାର୍ ଲାଗି ବନେଇ ପକାସୁଁ ନିଜେ। ହେନ୍ତା ସବୁ ହେସି। ବହୁତ ଜିନିଷ୍ ଛୁଆମାନଙ୍କର ନଲା ନୁଲି ମିଲୁଛେ। ହଉ, ଠିକ୍ ଅଛେ, ଛୁଆମାନଙ୍କର ଲାଗି କାଣା ଗୁଟେ ଉଠଉଁ ହେନୁ ନ। ଆମର୍ ଆଡ଼ର୍ ବ୍ରାଣ୍ଡ, ଇଆଡ଼ର୍ ବ୍ରାଣ୍ଡ ଅଲଗା ଆଉ। ଠିକ୍ ଅଛେ। ଦେଖୁନ୍, ଏଟା ହଉଛେ କେକ୍ ଗୁଟେ ନିଜେ ଘରେ ବନାଲାଟା ହେ। ଗରମ ଗରମ ଲାଗୁଛେ, ଏଛେନ୍ ବି ଅଛେ। କାଣା କାଣା ଦେଇକରି ବନାସନ୍ ତ ମୁଇଁ କହି ନାଇଁ ପାରେ। ଇଆଡ଼େ ବଡ଼ ପିସ୍ କମ୍ ସେ କମ୍ 1 କିଲୋ ଥିବା। इसका रेट कितना है इसका? 150। 150 ଟଙ୍କା କିଲୋ, 1 କିଲୋ। 1 କିଲୋ। ହଁ, 1 କିଲୋ ଅଛେ। ଏବଂ ଏଟା ଗୁଟେ ହାଲୁଆ। ଇ ହାଲୁଆ ଏନ୍ତା ଟାଇପ୍, ଓ ହାଲୁଆ, ଏ ହାଲୁଆ ବେରେ। വീറ്റ് ഹൽവ. വീറ്റ്, ഗോതമ്പത്തിന്റെ. ഒറിജിനൽ ഇത്. ആ, രണ്ടും ഒറിജിനൽ ആണ്. ഇതിങ്ങനെ ചെറിയ ഗ്രാമായിട്ട് വരുന്ന പാക്ക് ആണ്. മറ്റേ ഗൾഫിലൊക്കെ കൊണ്ടുവന്നില്ലേ, അങ്ങനത്തെ പറ്റും. ପ୍ୟାକିଂ ହେଇକରି ବାହାରକେ ବି ସପ୍ଲାଏ ହେସି, ଏନ୍ତା କହୁଛନ୍। ரெண்டு பீஸ். രണ്ട് പീസ്. വേറെന്താ വേണ്ടത്? വേറെ ഇത് ഈ സാമാൻ. ଓ, 100 ରୁପିଆ କା? କଲାକନ୍ଦ। ହଁ, କଲାକନ୍ଦ। କଲାକନ୍ଦ। ହଁ, ଦେଖୁନ୍, ମୁଇଁ ନାଁ ଭୁଲି ଯାଇଥିଲି, ଏଟା କଲାକନ୍ଦ କହେସନ୍ ଆମର୍ ଆଡ଼େ। ବାକି ଆଜି ମୁଇଁ ତାର୍ ନାଁଟା। ହଁ, 100 ରୁପିଆ। 100 ରୁପିଆ। Ice cream. Ice cream. ଏଟା ପନସ୍‌ର। ଏଟା ପନସ୍‌ର ଏ। ଜ୍ୟାକ୍ ଫ୍ରୁଟ୍, ପନସ୍, ଏଟା କଦଳୀର ଅଲଗା ଅଲଗାଟା ମାନେ ଫ୍ଲେଭରରେ ହେସି। ଏଟା କଦଳୀ ଚିପ୍ସ। ମାନେ 300 ଟଙ୍କା କିଲୋ ଦାମ୍। ଏଟା ଗୁଟେ ଗୁଣ୍ଡଟେ, କାଏଁ ଗୁଣ୍ଡ ତ ମୁଇଁ ନାଇଁ ଜାନି, ଫିର୍ ବି ମାନେ ଆମର୍ ମନ୍ଦିର୍ ମାନକୁ ମିଲସି ବାଗେ ସବୁ, ମାନେ କଲା ଜିରା। इसका नाम क्या है? പൂര മർത്ത, ഔലീസ് പൊടി. അരി, തേങ്ങ കൊത്ത്, എള്ള്। ଯେନ୍ ମୁଇଁ କହୁଛେଁ ମନ୍ଦିରରେ ନାଇଁ ମିଲସି, ସେଇଟା ହିଁ ଟେଷ୍ଟ କରବାକେ ଦେଇଛନ୍ ଏଟା ତାମାନେ। ନା, ଏଟା ମିଠା ବାଲା ନଡ଼ିଆ, ସେଇ ସରି, କଦଳୀର ଆଏ। ବାକି ଏରା ସବୁ ଚିପ୍ସ ମାନେ ଆଏ। ଇଆଡ଼ର ଆଇଟମ୍, ଆମର୍ ଆଡ଼ର ଆଇଟମ୍ ବହୁତ ଡିଫରେନ୍ସ ଆଏ। ବହୁତ ଜିନିଷ୍, ବହୁତ କମ୍ ଜିନିଷ୍ ମିଲସି। କେକ୍ ଉପରକେ ବାକି ବେଶୀ ଆଏ। କେକ୍‌ର ଆଇଟମ୍ ବହୁତ ଆଏ। ଇ ଲଡୁ ଲୁଡା ତ ମିଲସି, ବାକି ଆମର୍ ଆଡ଼ର ପାଖେ କ୍ୱାଲିଟି ବାଲା ନାଇଁ ମିଲେ। ଏଇଟା ଗୁଟେ ନଡ଼ିଆର ଆଏ। ମୁଇଁ ଜାନି ଯେନ୍ଟା କହୁଛନ୍। ମତି। ഇത് വേണോ? ଠିକ୍ ଅଛେ। ଇଏ ବାଦାମର ଏଟା ପ୍ୟାକେଟ୍ ଦେଖୁନ୍, 40 ଟଙ୍କା। ମାନେ ଇଆଡ଼େ ଭେରାଇଟି ଜିନିଷ୍ ମାନେ ଟିକେ ଅଲଗା ପ୍ରକାର। ହଁ। ଆମ ଆଡ଼େ ବି ମିଲସି ସବୁ, କମ୍ ବେଶୀ ରେଟ୍ ରହେବା, ବାକି ଟିକେ କିଛି ଡିଫରେନ୍ସ ତ ଅଛି ଇଆଡ଼ର ଜିନିଷ୍। ଦେଖୁନ୍, ବାଦାମର ପେଷ୍ଟ କରିକିରି ତାକେ ବନେଇଛନ୍। ଛୁଆମାନକୁ ସଜାବାର୍ ଲାଗି ଏ ତ ବାର୍ଥଡେର ଗିଫ୍ଟ ମାନେ ଚକୋଲେଟ୍। ଇନକେ ଆସିଯିବେ ବୋଲେ ସବୁ ପ୍ରକାର ଛୁଆମାନକୁ ବୁଝାବାର୍ ଲାଗି ହଉ କି ତାମାନେ ଟିକେ ଅଲଗା ଟାଇପର ଫ୍ୟାନ୍ସି ଆଇଟମ୍ ମାନେ ସବୁ ମିଲି ଯାଉଛେ। ଆଉ ପାଖେ ପାଖେ ବି ବହୁତ ବଡ଼ ବଡ଼ ଦୁକାନ ମାନେ ଅଛେ, ସୁପର ମାର୍କେଟ ମାନେ ଅଛେ, ମିନି ଇଏ ମାନେ। ଏଟା ଗୋଟେ ଦେଖୁନ୍, ହେନର୍ ସାମନେ ହେନ ମଦିନା ସୁପର ମାର୍କେଟ ଅଛେ। ବାକି ତାକର୍ ମାର୍କେଟିଂ ଅପେକ୍ଷା ତାକର୍ ଦୁକାନରେ ସବୁବେଲେ ଭିଡ଼ ଭାଡ଼ ରହୁଛେ। ତାକର୍ ଜିନିଷ୍ ମାନେ କି ତାକର୍ ସାମାନ ମାନେ ଟିକେ କ୍ୱାଲିଟି ମେଣ୍ଟେନ୍ କରସନ୍, ଷ୍ଟାଫ୍ ବି ଭଲ୍ ଅଛନ୍, ହେଥିର୍ ଲାଗି ବୋଲି ଏନର୍ ଦୁକାନ ଟିକେ ଭଲ୍ ଚାଲସି। ହେନ୍ତା। ଅଟୋରେ ଯେନ୍ ଘରକେ ଚାଲ ଯିମା। ଯାହା ଯାହା ଦରକାର ଥିଲା ତ ଘିନି ପକେଇଛେନ, ବାକି ଘରକେ ଯାଉଁ, ଛୁଆମାନେ ବି ଏଛେନ୍ ଆସବାର୍ ଟାଇମ୍। ବାଜବାକେ ଯାଉଛେ, 4:30 ବଜେ ଆସିଯିବେ। ତାଙ୍କୁ ଟିକେ ସରପ୍ରାଇଜ କର୍ମା। ମୋର୍ ଅଟୋରେ ଅଙ୍ଗୁର ଲାଗିଛି। ଆଗରୁ ମୁଇଁ ଯେତେବେଳେ ବାଇକ୍ ଦେଖୁଥିଲି, ଏଟା କାର୍‌ର ଇଏ, କାର୍ ମାନେ ବି ଭଡ଼ାରେ ପ୍ରାୟ ସବୁ ମିଲି ଯାଏସି। ଆପଣ ଯଦି ଲୋକାଲ୍ ଚିହ୍ନା ଜଣାର ଅଛନ୍ ଆଉ ଡ୍ରାଇଭିଂ ଲାଇସେନ୍ସ ଅଛେ, ତାହେଲେ ଆପଣଙ୍କୁ ଦେବେ। ଆଉ ୱାନ୍ ଡେ ହିସାବରେ ମିଲସି। ଠିକ୍ ଅଛେ। ଘରକେ ଆସିକରି ଏଟା ପହଞ୍ଚି ଗଲି। ଦେଖୁନ୍, ଆଗରୁ ଖରା ଦଉଥିଲା, ସକାଲେ ଟିକେ ମେଘଲା କରିଥିଲା, ଖରା ଦଉଥିଲା, ତାରପରେ ଫେର୍ ଆସିକରି ବର୍ଷା ଲେଖେ କରିଦେଲାନ। ଇନର୍ ପାଗଟା ନଭେମ୍ବର ମାସଟା ଏନ୍ତା ରହେସି କି ରାତି ପ୍ରାୟ ଟାଇମ୍ ବର୍ଷା ହେବା, ତାପରେ ଦିନ ବେଲେ ଖରା ହେବା। ହେଥିର୍ଲାଗି ଇ ଟାଇମ୍‌ରେ ବେଶୀ ଛୁଆମାନଙ୍କର ଦେହ ଖରାପ ହେସି।